ମା ସମଲେଇ ଦଶରା ମାସର ମହାଲୟା ଉଆଁସ ଦିନେ କାଁ କରି ଧବଲମୁଖୀ ବେଶ ଧାରଣ କରସନ୍? କାଁ ରହିଛେ ଧବଲମୁଖୀ ବେଶର ରହସ୍ୟ? ଆସୁନ୍ ଜାନ୍ମା। ଆଘକାଲ ରଜାମାନେ ଦେବାଦେବୀମାନକେ ମୁନୁଷ ବଲି ଦଉଥିଲେ। ତାକର ଭାବନା ଥିଲା କି ମୁନୁଷ ବଲି ଦେଲେ ରାଜ୍ୟରେ କିଛି ବିପଦ ଆପଦ ନା ପଡ଼େ। ଠିକ୍ ସେନ୍ତା ସମ୍ବଲପୁରର ମା ସମଲେଇକେ ବି ଦିଆଯାଉଥିଲା ମୁନୁଷ ବଲି। ଦଶରା ମାସର ଉଆଁସ ଦିନେ ମା ସମଲେଇକେ ଦିଆ ହଉଥିଲା ମୁନୁଷ ବଲି। ଆର୍ ଇଟା ହଉଛେ 1632 ଖ୍ରୀଷ୍ଟାବ୍ଦର କଥା। ସେତେବେଲେ ସମ୍ବଲପୁରର ରାଜା ଥିଲେ ମଧୁକର ସାଏ। ସବୁ ବର୍ଷ ବାଗିର୍ ସେ ବର୍ଷ ବି ସେ ସୈନ୍ୟମାନକେ ଆଦେଶ ଦେଲେ ବଲି ଖୁଜବାର୍ ଲାଗି। ସୈନ୍ୟମାନେ ବାହାରି ଗଲେ ବଲି ଖୁଜବାର୍ ଲାଗି। ଠିକ୍ ସେତ୍କି ବେଲ୍କି ଜଗନ୍ନାଥ ମନ୍ଦିର ଦର୍ଶନ କରିକରି ଫିରୁଥିଲେ ଗୋଟେ ସାଧୁ ବାବା ସମ୍ବଲପୁର ବାଟୁ। ତ ସେ ସାଧୁ ବାବାକେ ସୈନ୍ୟମାନେ ଧରି ପକାଲେ ଆଉ ବଲି ଦେବାର ଉଦ୍ଦେଶ୍ୟରେ ରାଜ୍ୟକେ ନେଇଗଲେ। ସେ ସାଧୁ ଜଣକ ତାକର ଧ୍ୟାନ ବଳରେ ସବୁ କଥା ଜାନି ସାରିଥିଲେନ। ଯେତେବେଲେ ରାଜା ନିକେ ତାହାକୁ ନେଲେ, ସେ ରାଜାକେ କହିଲେ, "ହେ ମହାରାଜ, ତୁମେ ମୋତେ ବଲି ଦେବାର ଉଦ୍ଦେଶ୍ୟରେ ଆନିଛ। ସତେ ଯଦି ମା ସମଲେଇ ମୁନୁଷ ବଲି ଚାହୁଁଛେ ତ ଠିକ୍ ଅଛି, ମୋତେ ମାର୍ ଗମ୍ଭୀରା ଘରେ ଭରି ଦିଅ ଆଉ ବାହାରୁ ତାଲା ଦେଇଦିଅ।" ରାଜା ଠିକ୍ ସେନ୍ତା କଲେ। ତାହାକେ ଗମ୍ଭୀରା ଘରେ ଭରିକରି ବାହାରୁ ତାଲା ଦେଇଦେଲେ। ଆର ଦିନର ସକାଳୁ ରାଜା ଆସିକରି ଦେଖିଲେ ଯେ ମାର୍ ମୂର୍ତ୍ତି ତଲେ ସେ ସାଧୁ ଜଣକ ବସିଛି ଧ୍ୟାନରେ। ରାଜା ଦେଖିକରି ଚମକି ପଡ଼ଲେ ଆଉ ସେ ବୁଝିପାରିଲେ ଯେ ମା ସତେ ମୁନୁଷ ବଲି ନାଇଁ ଚାହେଁବାର୍। ସେତ୍କି ଦିନୁ ସମଲେଇ ମନ୍ଦିର ଠାନେ ମୁନୁଷ ବଲି ଦେବାର୍ ପ୍ରଥାଟା ବନ୍ଦ ହେଲା। ସେ ଦିନଟା ଥିଲା ଦଶରା ମାସର ମହାଲୟା ଉଆଁସ ଦିନ। ଆଉ ସେ ଦିନେ ସେତ୍କି ଦିନୁ ମା'କେ ଧବଲମୁଖୀ ବେଶରେ ସଜା ଯାଏସି। ଶାନ୍ତ ଶିଷ୍ଟ ମା ଗଙ୍ଗା ଭଳି ତାହାକୁ ଧବଲମୁଖୀ ବେଶରେ ସଜା ଯାଏସି। ଏଇଟା ହଉଛି ମା ସମଲେଇଙ୍କର ଧବଲମୁଖୀ ବେଶର ରହସ୍ୟ। ଆପଣମାନକେ କେନ୍ତା ଲାଗଲା, କମେଣ୍ଟରେ ନିଶ୍ଚୟ ଜଣାବେ।